ପହଞ୍ଚି ଗନୁ ଲର୍କି। ହଁ। ଇ ଭିଡିଓ ଯିବା ଇନେ 30 ମିନିଟ୍‌ର ଭିଡିଓ ବନବା, ଲଙ୍ଗ ବ୍ଲଗ। ହାଇ, ହ୍ୟାଲୋ, ନମସ୍ତେ, ମୁଇଁ ଡିଆନା, ମୋ ବ୍ଲଗ ନେ ସ୍ୱାଗତ କରୁଛେଁ। ଆଉ ଆମେ ଇଛନ୍ ଅଛୁଁ, ପିକଅପ୍ ଥି ଅଛୁଁ, ଆଉ ଆମେ ଯାଉଛୁଁ ଇଛନ୍ ପହଁରିନାଥ୍ ଲର୍କି କେ। ଆଉ ଭିଉ ଦେଖ, ଭିଉ, ପଛଆଡ଼େ ଦେଖ ଭିଉ। ତ ଗାଇସ୍, ଏବେ ଆମେ ଆମର୍ ଲୋକେସନ୍ କେ ପହଞ୍ଚି ଗନୁ। ଆସ, ସବୁ ଆସ। ପହଞ୍ଚି ଗନୁ ଲର୍କି। ହଁ। ଏଛନ୍ ଇତାର ଭିଡିଓ କେ ସବସ୍କ୍ରାଇବ ନି କରବ। ସପୋର୍ଟ ଇ ଭିଡିଓ ଯିବା ଇନେ 30 ମିନିଟ୍‌ର ଭିଡିଓ ବନବା, ଲଙ୍ଗ ବ୍ଲଗ ଦେଖୁଥିବ। ତ ଗାଇସ୍, ଏବେ ଆମେ ବୁଲବା ଯେ ଆସ୍ନୁ, ବେଲେ ଯାଉଛୁଁ ବୁଲବା ଯେ। ଆଉ ଗାଁ ପୁରା ଏକ ନମ୍ବର ଅଛେ, ଗାଁ ଗହଲି ଟାଇପ୍ ଅଛେ। ଆଉ ଭାଇ ମାନେ ଗୁଗଲ ମ୍ୟାପ୍ ଥି ଦେଖୁଛନ୍ ଗାଁର ସବୁ ଏରିଆ କେ, କାଏଁ କି ଇ ମାନେ ଆଇଲିନ ସବୁ ଏକ୍ସପ୍ଲୋର କରମୁ ବୋଲୁଛନ୍। ଆଉ ଆମେ ଇଛନ୍ ଯାଉଛୁଁ ପହଁରି ଦେଖି। ଆଉ ଆମରଟା ରହେବା ଜାଗା ଟିକେ ଦୂରେ ଅଛେ। ତ ଗାଇସ୍, ଇଛନ୍ ଆମେ ପହଁରି ନାଚି ଯାଉଛୁଁ। ଇଟା ଆମର୍ ଫାର୍ଷ୍ଟ ପହଁର ଏ। ଆମର୍ ପହଁର ପଡ଼ିଛେ 2 ନୁ 4, 2 ଘଣ୍ଟା ପଡ଼ିଛେ। ଆଉ ତ ଗାଇସ୍, ରାଧେ ରାଧେ। ଆଉ ଆମ ପହଁର ସରିଗଲା, ଆଉ ଆମେ ନାଚିକିନା ପଲେଇ ଫେରନୁ ନା। ଆଉ ଆମ ବ୍ୟାକ୍ ସାଇଡ୍ ଅଛନ୍ ପିଲାମାନେ, ଆଉ ମୋର୍ ପଛ୍ ସାଇଡ୍ ଅଛନ୍, ହେଟା ଅଛନ୍। ଆଉ ଆମରଟା ଏବେ ନାଚା ସରିବା 2 ଘଣ୍ଟା ହେଇଗଲା। ଆଉ ଏବେ ସମିଛନ୍ ତାକର୍ ଲଡ଼କିର, ତାକର୍ ଗାଁ ପାର୍ଟି ହେଗା ନା, ତ ଗାଁ ପାର୍ଟି ଏକା ସମିଛନ୍। ଆଉ ଆମେ ପହଞ୍ଚି ଗନୁ ଆମର୍ କେନ ଆମକେ ରହେବା ଯେ ଦେଇଛନ୍ ଯେନ୍ ଲଗେ। ଆମେ ଯାଉଛୁ ନା। ଖାଲି ଭ୍ଲଗ ବନା। ହଁ, ଚାଲ୍। ଭ୍ଲଗ ବନାବାଟା ଭଲ୍ ହେ, କି ନି? ଇଛନ୍ ସବେ ଧୁତି ଟୁଆଲ ସବୁ ଖୁଲୁଛନ୍, ଆଉ ଏମାନେ ସବୁ ଖୁଲି ଦେଲା ନା, ଏବେ ନି ଖୁଲବାର୍, ମୁଇଁ ନି ଖୁଲବାର୍। ଆଉ ହେ ସାଇଡ୍ ମାନେ ଖୁଲୁଛନ୍ ହେଟା। ଗାଇସ୍, ଇମାନେ ଭିଡିଓ ବନଉଛନ୍ ଆଉ କ୍ୟାମେରାମ୍ୟାନ ମକେ ବନେଇ ଦେଇଛନ୍। ଇମାନେ କ୍ୟାମେରାମ୍ୟାନ ମୁଇଁ ହେ, ଦେଖ।